ଆଜି ମୁଇଁ ବନେଇଛେଁ ମିକ୍ସ ତରକାରୀ, ଯେନ୍ଟାକି ଚନା, ଆଲୁ, ପୁଟଲ୍। ଆଉ ଇ ତରକାରୀ ମୁଇଁ କେନ୍ତା କରି ରାନ୍ଧି ସବୁ ଦେଖିବେ, ଭିଡିଓରେ ଯୋଡ଼ିଥିଲେ ସବୁ ଜାନିପାରବେ। ଆଉ ଏଇଟା ତରକାରୀକେ ମୁଇଁ ସବୁ ପୁରା ମସ୍ତ ବନେଇ ସାରିଲିନ। ଆଉ ତେହେରୁ ମୁଇଁ କଲି ବାସି ଭାତ ଟିକେ ଖାଏମି। ତ ଦେଖୁନ୍, ଏଇଟା ମୁଇଁ ବାସି ଭାତ ବି ଆନି ସାରିଲିନ, ବାସି ଭାତ ଖାଇବାର୍ ଲାଗି। ସୋମବାର ଉପାସ କରିଥିଲେ ବାସି ଭାତ ତ ସିଓର ଖାଇବ। ତ କାଁ କାଁ ଆଇଟମ୍ କରିଛେଁ, ମୋର୍ ଭିଡିଓରେ ଭିତରକେ ଯାଉନ୍, ତାହେଲେ ଜାନିପାରବେ। ଭିଡିଓରେ ମୁଇଁ କାଁ କାଣା କରିଛେଁ, କାଣା ନାଇଁ, ସବୁ ଭିଡିଓରେ ଦେଖିଲେ ଯାଇକିରି ଆପଣମାନେ ଜାନିପାରବେ। ଭିଡିଓ ତାର ମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ତ ଚାଲୁନ୍ କର୍ମା continue. Hello friend, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ, ବହୁତ ସାରା ସ୍ୱାଗତ। ତ ଦେଖୁନ୍, ଏଇଟା ମୁଇଁ ମିଲ୍ ମେକର୍ ଭାଜୁଛେଁ, ଯେନ୍ଟାକି ଆରବ ଅନୁ ଧରିକି ସ୍କୁଲ ଯିବେ। ଆଉ ପାତଲଘଣ୍ଟା ଗୋଟେ ଭାଜି ନଉଛେଁ, ବାସି ଭାତ ଆମେ ଖାଇବାର୍ ଲାଗି ପାତଲଘଣ୍ଟା ମୁଇଁ ଭାଜୁଥିଲି। ଆଉ କାଣା କାଣା କଲି ସବୁ ଜିନିଷ୍ ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍, ଏଇଟା ଅଛେ ପ୍ରେସର କୁକର୍ ନୁ ଦାଏଲ୍ ରାନ୍ଧି ସାରିନ, ବଡ଼ ଭାଗି ଜିନିଷ୍ ସବୁ ରାନ୍ଧା ସଲାନ। ଆଉ ଟିକେ ଜଷ୍ଟ ଲାଷ୍ଟକେ ତରକାରୀ ବନାମି, ଇହାଦେ ଯେନ୍ଟାକି ନୁହେଁ ବନେଇ, ତାହେଲେ ପଛେ ବନାମି, କେନ୍ ଛୁଆମାନେ ଗଲେ କି ବାକି ଜିନିଷ୍ ମୁଇଁ କର୍ମି। ତ ଜଲ୍ଦି ଜଲ୍ଦି ଫଟାଫଟ ନାଇଁ ହୁଏ କି ବେଲେ ହେଥିର୍ ଲାଗି କରି ଯେନ୍ଟା କରୁଛେଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ଏଇଟା ମିଲ୍ ମେକର୍ ଭଜା, ଯେନ୍ଟାକି ପିଆଜ, ପାତଲଘଣ୍ଟା ଏଇଟା ଦେଇକିରି ମୁଇଁ କରିଛେଁ, ତାର ମାନେ ଭଜା। ଆଉ ଏଇଟା ଦେଖୁନ୍, ପୁଟଲକେ ଛାନିକି ରଖି ସାରିନ ମିକ୍ସ ତରକାରୀ ବନାବାର୍ ଲାଗି। ଆଉ ଇଆଡ଼େ ଅଛି ସବୁ ଟିକେ ଟିକେ ଯେନ୍ ସାମାନ ମାନେ ସବୁ ରାନ୍ଧିଛେଁ ନାଇଁ, ଟିକେ ଟିକେ ସବେ ଖାଇବାର୍ ଲାଗି ବୋଲୁନ୍। ତ ଦାଏଲ୍ ବି ଏଇଟା ଦେଖୁନ୍ ବନେଇ ସାରିଲାନ। ଦାଏଲ୍ ଏଇଟା ରାହାଡ଼ି ଦାଏଲ୍ ଟିକେ ବନେଇ ନେଇଥିଲି। ଆଉ ରାହାଡ଼ି ଦାଏଲ୍ କିନି ଜହ ବିଲି ଗଲେ ଭଲ୍ ନାଇଁ ଲାଗେ କିନି, ମୁଇଁ ହେଥିର୍ ଲାଗି ଟିକେ କମ୍ କମ୍ ତାର ମାନେ ବିଲିଛେଁ। ତାର ମାନେ ଟିକେ ଟିକେ ଏନ୍ତା ଜନା ପଡୁଥିଲେ ଦାଏଲ୍ ବାଗିର୍ ଭଲ୍ ଲାଗ୍ସି ଜିନିଷ୍ ଟେ ହଉ। ଆଉ ଏଇଟା ପ୍ରେସର କୁକର୍ ନୁ ଚନାକେ ସିଝେଇ ନେଇଛେଁ। ତ କାବୁଲି ଚନା ଏଇଟା ଗୁଟେ ସିଟି ମାରବା, ଏଇଟା ପାତଲଘଣ୍ଟା ଟିକେ ଭାଜି ନଉଛେଁ, ଦୁଇ ଭାଇ ଫାଲେ ଫାଲେ ଖାଇବେ, ଆଉ ଛାଡ଼ିଗଲେ ମୁଇଁ ଟିକେ ଖାଇମି। ଲେକିନ୍ ମୁଇଁ ଆଗୁ ଖାଇମି କହୁଛେଁ ଇହାଦେ ଭିଡିଓରେ, ଲେକିନ୍ ଆଗରୁ ଭିଡିଓ କରିଥିସି କିନି, ପଛେ ତାର ଭଏସ୍ ଓଭର ଦେସି ବେଲେ ଜାନିପାରିଲି କି ମୁଇଁ ଆଗୁ ଖାଇଛେଁ ବୋଲିକିରି। ମୁଇଁ ଆଗୁ ଖାଇଲି ବେଲେ କାଣା କି ଭିଡିଓ ଟିକେ କରିବି ବୋଲି ଖାଇଲି। ତ ଇହାଦେ ମୁଇଁ ଇଆଡ଼େ ରଖିଛେଁ ଶାଗ୍, ଯେନ୍ଟା କି ଏଟା କେଁ ଶାଗ୍ ଗୁଟେ କହେସନ୍ ଗା, ଇ ଶାଗ୍କେ? କେଁ ଶାଗ୍ ଇହାଦେ ମନେ ନାଇଁ ପଡ଼ବା, ତାର୍ ବାପା ଖେତୁ ଆନିଥିଲେ କୁଲେର୍ ଶାଗ୍। ଆଉ ଇଟା ଅଛେ ଆଲୁ ଚୁନା କରି ଭାଜିଛେଁ, ଯେନ୍ଟା କି କୁରକୁଟି କରି ବାବୁମାନେ ପସନ୍ଦ କରସନ୍, ତ ହେଥିର୍ ଲାଗି ଆଲୁ ଭଜା ଟିକେ ତାକର୍ ଲାଗି କରିନେଇଛେଁ। କେଁ ଲାଗି ଆଲୁ ଭଜା କଲି ଜାନିଛନ୍? ବେଲେ ମିଲ୍ ମେକର୍ ଝନେ ଖାଏଲା, ଝନେ ଆଲୁ ଭଜା ଖାଏସି। ବେଲେ ହେଥିର୍ ଲାଗି ଦୁହି ଜଣଙ୍କର ଟିକେ ଟିକେ କରିନେଇଥିବ ବେଲେ ଦୁହି ଜଣ ସେନୁ ମାଡ଼ ନାଇଁ ହେବେ ତାକର୍ ଦୁହି ଲୋକର୍ ଟିକେ ଟିକେ ରାନ୍ଧିଛେଁ। ଆର୍ ଭାତ୍ ଦେଖୁନ୍ ବହୁତ କମ୍ ରାନ୍ଧିଛେଁ, ଗୁଟେ ଡବା ଚାଉଲ୍ ଲଗେଇଛେଁ। ଏଇଟା ପୁରୀ ସକାଲେ ବନା ହେଇଥିଲା, ନାସ୍ତାରେ ପୁରୀ ବନେଇଥିଲୁ, ତ ଏଇଟା ପୁରୀ ତରକାରୀ ସବେ ଖାଇ ସାରିଲୁନ, ସମସ୍ତେ ଗଲେନ କାମ କରି, ଆମର୍ ପହ୍ଲା ରହୁଛନ୍, କିନ୍ତୁ ସବେ ଗଲେନ। ଆଉ କାବୁଲି ଚନା ଏଟା ସିଝା ହେଇଛେ, ମାଖନ୍ ଦେମି ଆଉ ତରକାରୀ ବନାମି, ବାକି ସବୁ ରନ୍ଧା ବଢ଼ା ମୋର ସରିଗଲାନ। ବାବୁମାନେ ଯିବେ ସ୍କୁଲ, ସେମାନେ ଆସିଲେ ଆଉ ଖାନା ପିନା କଲିନ। ତ ବର୍ଷା ହଉଛେ, ବାଦଲ ପାଗ, ତ ଚାଲୁନ୍ ଭିଡିଓରେ କଣ୍ଟିନ୍ୟୁ ରହ। ତ ଦେଖୁନ୍, ମୁଇଁ ବାସି ଭାତ ଟିକେ ବାଢ଼ି ଆନଲିନ। ତ ଏଇଟା ତିନି ଜଣ ଖାଏମୁ ବେଲେ ଆରବ ଅନୁ ବି ମୋର୍ ସାଙ୍ଗେ ଖାଏବେ, ତ ତାକର୍ ଲାଗି ମୁଇଁ ଟିକେ ଆନିଛେଁ ଭାତ। ନାଇଁହେଲେ ସକାଲୁ ମୁଇଁ ଖାଲି ଥି ଟିକେ ପିଇବାର ଥିଲା, ଲେକିନ୍ ଭିଡିଓ ଟିକେ କରିନେବେ ବୋଲି ଛୁଆମାନଙ୍କର ସାଙ୍ଗେ ଏଟା ମୁଇଁ, ସେମାନେ କହେସନ୍ କି ମମି ଖ, ତମେ ବି ଭଲ୍ ଲାଗ୍ସି ବୋଲସନ୍, ଲେକିନ୍ ହେତେ ସକାଲୁ ମତେ ଭଲ୍ ନାଇଁ ଲାଗେ। ବାକି କାଲି ଉପାସ କରିଥିଲି କିନି, ସୋମବାର ଥିଲା, ତ ମୋର୍ ଭିଡିଓ ଟିକେ ଲେଟ୍ କି ଆପଣମାନଙ୍କର ନିକେ ଗଲା। କାଁ କରମି କହ, ନେଟ୍ ପ୍ରୋବ୍ଲେମ୍ ହଉଛେ ଏନୁ, ଆଉ ବିଲକୁଲ ବି ନେଟ୍ ନା ଆସବାର୍। ଏୟାରଟେଲ୍ ଥୁ ଭାଉଚର ପକେଇଛନ୍ ବେଲେ ଏୟାରଟେଲ୍ ଟାୱାର ବିଲକୁଲ ନାଇଁ ଆଏବାର୍। ଜିଓ ଇହାଦେ ହେଲା କି ଜିଓର ରିଚାର୍ଜ ସରିଗଲାନ, ତ କାଁ କର୍ମା କହ, ସମକୁ ମନ ଧରିକିରି ଏଟା ରିଚାର୍ଜ କରାବାର୍କେ ପଡ଼୍ସି। ନିଜେ ତ ମୁଇଁ କେଭେ ନୁହେଁ କରେ, ତ ଯେବେ ମୁଇଁ ଆପଣମାନଙ୍କର ସପୋର୍ଟ କରବେ, ପ୍ୟାର ଦେବେ, ତାର୍ ମାନେ ଭଲ୍ ପାଇବାର୍ ଦେବେ, ତ ସେତେବେଲେ ମୁଇଁ ମୋର୍ କରି ରିଚାର୍ଜ କରମି, ଯେନ୍ଟା କି ଆପଣମାନଙ୍କର ନୁ ହେବା। ତ ଆପଣମାନେ ଟିକେ ଦେଖିବେ ବେଲେ ଭିଡିଓ ମୁଇଁ ମୋର୍ ମୁଇଁ ରିଚାର୍ଜ କରି ପାରମି, ନାଇହେଲେ ନାଇଁ ପାରେ କେଭେ। ତ ତାର୍ ବାପାକେ ସବୁଦିନ ମନ ଧରବାର୍କେ ପଡ଼ବା, ରିଚାର୍ଜ ଟିକେ କରିନିଅ, ଇଟା କରିନିଅ, ତାର୍ ମାନେ ନେଟ୍ ପ୍ୟାକେଜ୍ ଡାଲିନିଅ, ସବୁବେଲେ କହେବାର୍କେ ପଡ଼ବା। କାଁ କର୍ମା କହ, ଯେନ୍ଟା ଭିଡିଓ ଆପଣମାନଙ୍କର ଲାଗି ମୁଇଁ ସେୟାର କରିଛେ, ଆପଣମାନଙ୍କର ସପୋର୍ଟ ଲାଗି ମୁଇଁ ଆଗକେ ଯିମି, ଯେନ୍ତା ହେନ୍ତା କରବେ ବେଲେ ସିନା, ଆପଣମାନେ ଦେଖିବେ ବେଲେ ସିନା ଟିକେ ହେବା, ନାଇହେଲେ ନାଇଁ ହୁଏ। ତ ଏଇଟା ମୁଇଁ ବାସି ଭାତ ଖାଉଥିଲି, ବହୁତ ଟେଷ୍ଟ ଲାଗୁଥିଲା ବାସି ଭାତ। ବର୍ଷା ପାଗର ବି ବାସି ଭାତ ଗୁଟେ ଅଲଗା ମଜା, କଞ୍ଚା ମିର୍ଚା ଚିଟକି ଲାଗିଲେ ବହୁତ ଟେଷ୍ଟ ଲାଗ୍ସି। ଆଉ କିନି ତାର୍ ବାସ୍ନା ନାଇଁ କହୁନ ଯେନ୍ତା ଭଲ୍ ଲାଗ୍ସି ଯେ ଇହାଦେ ବି ଖାଇଲା ବାଗି ଲାଗ୍ସି। ତ ମୁଇଁ ଇଟା 2-3 ଦିନ ହେଲାନ ଖାଲି ବାସି ଭାତ ଖାଉଛେଁ, ତାର୍ ବାପା କିନି ଦୁଇପହରେ ବିଲକୁଲ ବି ନାଇଁ ଖାଏବାର୍। ତ ରାତିରେ ଆଉଛନ୍, ତାକର୍ ଭାତ ରାନ୍ଧଲାଟା କା ଫିକବ କାଏଁ, ଚାଉଲ୍ ଘିନି ଆନଲାଟା। ତ ଆମେ ତ ଚାଉଲ୍ ଧାନ୍ ନାଇଁ ସିଝଉଁ ବେଲେ ଚାଉଲ୍ ଘିନି ଆନସୁଁ ବେଲେ କିନି ହେଥିର୍ ଲାଗି ଭାତ ଫିକବାର୍ ଲାଗି ଭଲ୍ ନାଇଁ ଲାଗେ। ତ ମୁଇଁ ହେଟା ସବୁଦିନ ତାକର୍ ଭାତ୍କେ ସବୁବେଲେ ବେଲା ନିକେ ଖାଇ ନଉଛେଁ ବେଲେ କିନି ପୁରା ବିଲକୁଲ ଭଲ୍ ନାଇଁ ଲାଗ୍ବା। ସବୁବେଲେ ବାସି ଭାତ ଖାଇଲେ ବି ଭଲ୍ ନାଇଁ ଲାଗେ। ବାକି ବର୍ଷା ପାଗ ହେଲାନ, ଖରା ମାସ୍ ହେଲେ ଜନା ନାଇଁ ପଡୁଥିଲା, ଲେକିନ୍ ବର୍ଷା ମାସ୍ ହେଲାନ ଜର୍ ତପ୍ ବି ହେବା, ହେଥିର୍ ଲାଗି ମୁଇଁ ତାର୍ ବାପାକେ କହେଲି କିନି, ଆଜିକା ଖାଏବ ବେଲେ କହ, ଆର୍ ନାଇଁ ଖାଏବ ବେଲେ ଚାଉଲ୍ ନାଇଁ ଲଗା ହୁଏ ବେଲେ ଆଜିକା ଖାଇ ଆଇମି ବୋଲିଛନ୍। ତ ଆଜିକା ଖାଇ ଆଇବେ ପରେ ଆଉ ଯେତେ ଦିନ 2 ଦିନ 3 ଦିନ ହେଲାନ ପହ୍ଲା ରହିଲେ ନାଇଁ କେଁ ବିଲକୁଲ ବି ତାପରେ ନାଇଁ ଖାଏବାର୍। ତ ତାହାକୁ ଭଲ୍ ନାଇଁ ଲାଗ୍ବାର୍, କେଭେ ନାଇଁ କଲା ଲୋକ୍ କରୁଛନ୍ ଇହାଦେ କାମ୍ ବେଲେ କି ତାହାକୁ ବିଲକୁଲ ଭଲ୍ ନାଇଁ ଲାଗ୍ବାର୍। ଏଟା ଦେଖୁନ୍ କଥାପଟା ଏତେ ଥିଲା ନାଇଁ କେଁ, କଥାପଟା ବେଲେ କାଣା କି ବେଡସିଟ୍ ଯେନ୍ ପାରିଥିସି ସାଇଜ୍ କରିନେସି, ଆଉ କମଲଟେ ରାତି ତାର୍ ବାପା ପାନି ସବୁରେ ଭିଜୁଛନ୍ ବେଲେ ରାତି ଆଇଲା ବେଲକେ ତାହାକୁ ଉପରେ ଥଣ୍ଡା ଲାଗୁଛେ ବେଲେ ମୁଇଁ ତ ଫ୍ୟାନ୍ ନାଇଁ ଚଲାଲେ ଛୁଆମାନେ ମୁଇଁ ଆମେ କେନ୍ତା ଆର୍ ଶୁଇମୁ? ତ ହେଥିର୍ ଲାଗି ଫ୍ୟାନ୍ ଚଲାସୁଁ ବେଲେ ତାପରେ ଏଟା ଉଡ଼ସନ୍ କମଲକେ ଏଟା ଥୁଇନେଲି। ଆଉ ଘର ଦୁଆର ଟିକେ ଆଜିକା ବନ୍ଧା ଜୁତାରା କର୍ମି ଆଉ ବେଡସିଟ୍ କେ ବଦଲାମି ବୋଲୁଥିଲି, ଲେକିନ୍ ବର୍ଷା ବିଲକୁଲ ନାଇଁ ଛାଡ଼ବାର୍ ଇନୁ କିନି। ବେଲେ କେନୁ ଶୁଖାବ, ନାଇଁ ଶୁଖଲା ବେଲେ ଯେନ୍ ବାସ୍ନା ଦେସି ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି ମୁଇଁ ବେଡସିଟ୍ କେ ଚେଞ୍ଜ ନାଇଁ କରେନ, 2 ଦିନ ପଡ଼ିଥାଉ ଆଉ ତାହେରୁ ଯାଇକି ବେଡସିଟ୍ ଚେଞ୍ଜ କର୍ମି। ଆଉ ଇଆଡ଼େ ନିକେ ଏୟାର ପଙ୍ଖା ନିକେ ଆଡଜଷ୍ଟ ଫ୍ୟାନ୍ ଯେନ୍ ଲାଗିଛେ, ତ ହେନକେ କିନି ସ୍କ୍ରିନ୍ଟା ଲାଗି ଯାଏସି ବେଲେ ଆମେ ଚେପନା ଗୁଟେ ଦେଇକି ଚେପେଇ ନେଇଛେଁ, ନାହେଲେ ସ୍କ୍ରିନ୍ ପୁରା ହେନକେ ପୁରା ଖାପି ନେସି ରେକ୍ ମାନକୁ। ହେନୁ ସବୁ ସାମାନ ରଖିଥିସି, ଇନେ ବେଲା ତେଲି ଇଆଡ଼କେ ନାଇଁ ଦେଇଛେ ବୋଲିକିରି ସବୁ ହେନୁ ଲାଗି ଗୁଟେ ସ୍କ୍ରିନ୍ କରିନେଇଛେଁ। ଆର୍ ହେନୁ ଯେନ୍ ମୁଇଁ ଭୁଆସେନା ବାଲା ଗଡ଼ରେଜ୍ କେ ହେତରାକେ ରଖିନେଇଛେଁ। ଆର୍ ଏବେ ଯେନ୍ ଗଡ଼ରେଜ୍ ଦେଖୁଛନ୍ ନାଇଁ କେଁ, ଏଟା ତାର୍ ବାପା ଘିନିଛନ୍, ମୁଇଁ ଆନଲାଟା ନୁହେଁ ସେ। ମୁଇଁ ଆନଲାଟା ସିଆଡ଼େ ଦିଶୁଛେ ନାଇଁ କେଁ ସାଇଡ୍ ଆଡ଼େ, ମୁଇଁ ଏଇଟା ବେଡ୍ର ପାଖେ ହେଟା। ବାକି ନାଇଁ ତାକର୍ ଘିନଲା ତାର୍ ମାନେ ଗଡ଼ରେଜ୍ ଇଆଡ଼େ ମୁଇଁ ଦେଖାସି। ଆଉ ଏଇଟା ଦେଖୁନ୍, ଘର ଦ୍ୱାର କେ ସବୁ ସଫା ସୁତର କରିନେମି। ଆଉ କିନି ମତେ କିନି ଆଜିକା ଭାବଲି କିନି ଯେନ୍ ଦିନ ମୋବାଇଲ୍ ମୋର୍ ନାଇଁ ଚଲଲେ ମୁଇଁ କେନ୍ତା କରି ଚଲମି ବାଗିର୍ ଲାଗଲା। ତ ଯେନ୍ ନେଟ୍ ନାଇଁ ଚଲୁଥିନି କେଁ, ଏତେ ମୋର୍ ମନ୍ ଖରାପ୍ ଥିଲା ଯେ ପୁରା କହୁନ୍। ତ ମୁଇଁ ଉପରକେ ପଲେଇ ଯାଏ ଆଉ ନେଇକେ ଶଙ୍କୁର ଫଟୋ ଦେଖେ ଆଉ ବହୁତଟେ ପରେ ମତେ କନ୍ଦା ଲାଗେ। ଯେନ୍କି ଗଲେ ବି କେନ୍ତା ନେଟୱାର୍କ ନାଇଁ ହେଲା, କାଣା ହେଇଥିଲା କାଣା ନାଇଁ, ଶଙ୍କୁରଟା ବୋଲୁନ୍ ତ, ମୋରଟା ନାଇଁ, ଶଙ୍କୁର ମୋବାଇଲ୍। ମୁଇଁ ଭାବୁଥିଲି କିନି ମୋର୍ ମୋବାଇଲଟା ଖରାପ ହେଇଛେ ଆଉ ନେଟୱାର୍କ ନାଇଁ ହେବାର ବୋଲିକି। ତାର୍ ବାପାନ 2 ଦିନ ପୁରା ଲାଗଲି ବାଲକର୍, ବୋଲେ ଗାଲି ଲାଗଲି ବୋଲୁନ୍ ତ ମାରନେ ଲାଗି। ତ ବୋଲେ ତାପରେ ତେହେରୁ କରିକି ଶଙ୍କୁରଟା ହେନ୍ତା ହଉଛେ, ତୋରଟା ଏକଲା ନାଇଁ ହେବାର ବେଲେ ମୁଇଁ ତେହେରୁ ଭାବିଲି ହଁ ଶଙ୍କୁରଟା ହଉଛେ ବୋଲି। ହେନ୍ତି ବି 10-15 ଦିନ ଫେର୍ ପଲେଇଗଲା, ଫିର୍ ବି ଟାୱାର ନାଇଁ ହେଲା କେହେନି ଆଡ଼େ। ବାକି ମୁଇଁ ଭାବଲି କିନି ତେହେରୁ କେନ୍ତା କରମି ଗା ବେଲେ ଦିନେ ଉପରକେ ଚଘଲି, ଉପରେ ଭେଲ୍ ଟାୱାର ଆଇବା କଲେ ମୋବାଇଲ ଦେଖିଲି, କେତେ ବେଲେ ବି ଟାୱାର ନାଇଁ ହେଲା। ଆର୍ ଟାୱାର ଯଦି ଆସଲେ 4G ଲିଖିନି ଆର୍ ବିଲକୁଲ ବି କିଛି କିଛି ତାର୍ ମାନେ ନାଇଁ ଚଲେ ବେଲେ କେନ୍ତା ହଉଛେ ଗା ମୋବାଇଲ ବଲବ କିନି, ଯଦି ନାଇଁ ଜାନଲା ଲୋକ୍ ତ ହେନ୍ତା ବଲବ ନାଇଁ, ମୁଇଁ ଏନ୍ତା ନାଇଁ ଜାନେ। ତ ହେଥିର୍ ଲାଗି ମୁଇଁ ଭାବଲି କେନ୍ତା ଇଟା ହଉଛେ, ଚଲବା କି ନାଇଁ ଭାବଲି। ତାପରେ ତାର୍ ବାପା କହିଲେ ଏୟାରଟେଲ୍ ସିମ୍ ଟେ ହେଲେ କରିନେବ କାଁ ବୋଲି ଯେ ହଁ ବେଲେ। ଆଉ ଏୟାରଟେଲ୍ ସିମ୍ ତାର୍ ମାନେ ତାପରେ ଆଇଥିଲେ ଗାଁକେ, କରୁଥିଲେ ମତେ ଲାଗେ ସିମ୍ ମାନେ ବେଲେ ତ ତାହାକୁ କରେଇ ବେଲିଥିଲେ ଏୟାରଟେଲ୍ ସିମ୍ ଟେ। ଲେକିନ୍ ମୁଇଁ କିନି ଉପରକେ ହେଦିନ ଗଲି, ଶଙ୍କୁର ଫଟୋ ଦେଖିକିନି ବହୁତଟେ ପୁରା କନ୍ଦା ଲାଗଲା, ଶଙ୍କୁ ପୁରା ସୋର୍ ଲାଗଲା। ମୁଇଁ ଏନି ଟାଇମ୍ ମୋବାଇଲରେ ଏକା ଲାଗିଥିସି, ସବୁବେଲେ ଶଙ୍କୁର ସାଙ୍ଗେ କଥାବାର୍ତ୍ତା, ବେଲେ ମୋର୍ ସାଙ୍ଗମାନଙ୍କର ସାଙ୍ଗେ ହଉଥିସି କି ମୋର୍ ଘରର୍ ଲୋକର୍ ସାଙ୍ଗେ ହଉଥିସି କି ବାହାରିଆ ଯେନ୍ ମୋର୍ ସ୍କୁଲ ସାଙ୍ଗ, ତ ତାକର୍ ମାନଙ୍କର୍ ସାଙ୍ଗେ କଥା ଲାଗୁଥିସି। ମୋର୍ ଟାଇମ୍ଟା ହେନ୍ତେ ପଲେଇ ଯାଏସି। ରନ୍ଧା ବଢ଼ା ସରଲା କି ମୋର୍ ଘରର କାମ୍ ସରିଗଲେ ନାଇକେ ମୁଇଁ ଫୋନ୍ରେ ଏକା ସବୁବେଲେ ଥିସି। ଆଉ ଯେନ୍ତେ ଦେଖବ ସର୍ଟ ଭିଡ଼ିଓଟେ କରୁଥିମି କି ଜାଣା ହେଲେ କରୁଥିମି କି ୟୁଟ୍ୟୁବ୍ର ଭଏସ୍ ଓଭର୍ ଦଉଥିମି, ୟୁଟ୍ୟୁବ୍ର ତାର୍ ମାନେ ଭିଡ଼ିଓ ଏଡ଼ିଟିଂ କରୁଥିମି, ଇଟା ଏକା ମୋବାଇଲ୍ ଏକା ମୋର୍ ସାଥୀ ବାଗିର୍ ଲାଗ୍ସି। ଆଉ ଆପଣମାନଙ୍କର୍ ସାଙ୍ଗେ ଯେନ୍ ଦିନୁ ମୁଇଁ କଥା ଲାଗଲି ନାଇଁ କେଁ, ବହୁତ ହି ବଢ଼ିଆ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି ମୋର୍ କଥା ଶୁନିକିରି ଯେ କମେଣ୍ଟରେ କହେବେ ତ, କାହା କାହାକେ ଭଲ୍ ଲାଗ୍ସି ଯେ। ତ ମତେ ତ ବହୁତେ ଭଲ୍ ଲାଗ୍ସି। ଆଉ 2 ଦିନ ଯଦି ମୁଇଁ କଥା ନାଇଁ ଲାଗଲେ ବି ଏବେ ବିଲକୁଲ ଭଲ୍ ନାଇଁ ଲାଗ୍ବା। ହେଥିର୍ ଲାଗି ନି ଭିଡ଼ିଓ ନାଇଁ ଛାଡ଼ବାର୍ ଥିଲେ ବି ଭିଡ଼ିଓଟେ କରବାର୍ ଲାଗ୍ସି ଆଉ ମତେ ଭିଡ଼ିଓ ବନାବାର୍କେ ପଡ଼୍ସି, ବାଧ୍ୟ ମନ୍ ଲାଗ୍ସି। ତ ଇହାଦେ ପୁରାପୁରି ବର୍ଷେ ପାଖାପାଖି ହେଇଗଲାନ ବେଲେ ହେଥିର୍ ଲାଗି ନାଇକେଁ ଭିଡ଼ିଓ କରବାର୍ ଲାଗି ବଢ଼ିଆ ଲାଗୁଛେ ଇହାଦେ। ଆଉ କଥାବାର୍ତ୍ତା ହେଲେ ବି ଭଲ୍ ଲାଗ୍ସି, କମେଣ୍ଟ ମାନେ ପଢ଼ଲେ ବି ଭଲ୍ ଲାଗ୍ସି। ତ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି କମେଣ୍ଟରେ ସିଓର କରବେ ଫ୍ରେଣ୍ଡ। ଆଉ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରାରେ ଟିକେ ସେୟାର କରିନେବେ। ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ବି ସେୟାର କରବେ। ଭିଡ଼ିଓ ଟିକେ ମୋର୍ ଯେନ୍ତା ଆଗକେ ଯାଇପାରବା, ଆପଣମାନଙ୍କର ସପୋର୍ଟ ଟିକେ ଦେବେ। ପାରିଲି ନା ସେଟା ମୋବାଇଲ ଧରିଥିଲି ଭିଡ଼ିଓ କରବାର୍ ଲାଗି, ଲେକିନ୍ ପୁରା ଭୁଲି ଗଲି, ଏନ୍ତା ହେସି। ତ ତାକୁ ସେମାନେ ଗଲେନ ସ୍କୁଲ, ସେମାନେ ଏବେ 4 ବଜେ, ଇହାଦେ ତ ନା 9 ବାଜିଛେ। ଆଉ ସବୁ ରନ୍ଧାବଢ଼ା ତ ମୋର୍ ସରିଗଲାନ, ଯେନ୍ଟାକି ଆପଣମାନଙ୍କୁ ଦେଖାଲି, ଖାଲି ଜଷ୍ଟ ତରକାରୀ ଟିକେ ଅଛେ, ଯେନ୍ଟାକି ମିକ୍ସ ତରକାରୀ କରିମି। ଆର ନାଇଁ ଖାନ୍ ବେଲା କାଣା କି ଏତେ ଜଲ୍ଦି ହେତ୍କି ଜିନିଷ୍ କରି ବି ନାଇଁ ହୁଏ, ତ ହେଥିର୍ ନାଇଁ କରିନ। ଆଉ ଯେନ୍ ଭାତ ଖାଇଲି ଦେଖାଲି ଆପଣମାନଙ୍କର, ଆର୍ ତିନି ଜଣ ଖାଇଲୁ। ତ ଆର ବି ଅର୍ଣ୍ଣବ ଏଟା ଭିଡ଼ିଓ କରୁଥିଲା ବେଲେ ନାଇକେଁ ସେ ମୋର୍ ସାଙ୍ଗେ ଖାଇ ନାଇଁ ପାରଲା, ତ ତେହେରୁ ଫେର୍ ଖାଇଲା ମୋର୍ ସାଙ୍ଗେ। ଆଉ ବାବୁ ଗାଧେଇଥିଲା, ଆଏଲା ଆଉ ଖାଇଲୁ ତିନି ମା ପୁଅ ସେ ଭାତ। ତ ଭାବୁନଥିବେ ଏକଲା ଖାଉଛେ ମତେ ବୋଲି, ହେତ୍କିରେ ମୁଇଁ ଏକଲା ନାଇଁ ଖାଇ, ତିନି ଜଣ ମିଶିକିରି ଖାଇଲୁ। ତ ମତେ ସକାଲୁ ପସନ୍ଦ ହେଲେ କାଲି ଉପାସ କରିଥିଲି, ତ ପେଟ୍ ଗରମ ହେସି, ତ ହେନ୍ତେ ବି ମୋର୍ ପେଟ୍ ଗଡ଼ବଡ଼ ଥିଲା, ତ ଝାଡ଼ା ହଉଥିଲା କି ହେଥିର୍ ଲାଗି ବେଲା ମୁଇଁ ଏନ୍ଟା ବାସି ଥି ଟିକେ ପିଇବାଲି ଛୁଆମାନଙ୍କର ସାଙ୍ଗେ ଖାଇଲି, ନହେଲେ ସକାଲୁ ମୁଇଁ କେବେ ବି ନାଇଁ ଖାଏ। ଆଉ ସବୁ କାମ୍ ତ ମୋର୍ ସରିଗଲାନ ଫ୍ରେଣ୍ଡ, ଆଉ ଖାଲି କରବାର୍ ଅଛେ, କପଡ଼ା ଲତା ବି ବାହାରେ ଶୁଖେଇ ନେଇଛେ। ଆଉ ବର୍ଷା ଇହାଦେ ଟିକେ ନାଇଁ ହେବାର୍ ବୋଲୁନ୍ ତ, ବେଲେ ବର୍ଷା ଇହାଦେ କମିଛେ ବେଲେ ହେଥିର୍ ଲାଗି ମୁଇଁ ବାହାରେ ଶୁଖେଇ ନେଲି। ପହେଲାରୁ ତ ଭିତରେ ଶୁଖେଇଥିଲି, ଫେର୍ ଏନ୍ତା ବର୍ଷା ଛାଡ଼ଲା ନିକେ ଫେର୍ ବାହାରେ ଶୁଖେଇ ନେଲି। ତ ହେନ୍ତା ହେସି ନି, ବର୍ଷା ମାସେ ଯାଉଥିବ, ନଉଥିବ, ଆନୁଥିବ, ଶୁଖଉଥିବ, ଆଉ କେନ୍ଟା ବି ଭଲସେ ନାଇଁ ଶୁଖବା। ତ ମୁଇଁ ହେଥିର୍ ଲାଗି ନିକେ ଏନ୍ତା ଉପର୍ ମାନକୁ ଆନି ଆନିକି ଟିକେ ଶୁଖଲା ବେଲେ ନିକେ ରେକ୍ ହେନୁ ଆଉ ଇନୁ ଦେଖୁନ୍, ଇଟା ମାନକୁ ହେନ୍ତା କରି ସବୁ ଶୁଖେଇ ଶୁଖା ନଉଛେ। ତ ଯେନ୍ତା ଓଲ୍ ଶୁଖା ହେଲେ ନିକେ ଆନିକରି ଶୁଖେଇ ନେଲେ ବଢ଼ିଆ ହେସି। ତ ହେଥିର୍ ଲାଗି ମୁଇଁ ଘର୍ ଭିତରେ ଶୁଖେଇଲେ ଜଲ୍ଦି ଶୁଖି, ତାର ବାପା ଏନ୍ତା ଶୁଖିଗଲା ବୋଲଛନ୍। ତ ହେନ୍ତା ମୁଇଁ ଶୁଖେଇ ନଉଛେ ବୋଲେ ପିନ୍ଧି ପାରୁଛନ୍, ନାହେଲେ ପିନ୍ଧି ନାଇଁ ପାରତ ବୋଲି କହିଲି। ତ ପିଲାମାନେ କାଣା ଜାନନ୍ ବିଚରେ, ତ ଥୁଇ ନେବେ, ଜାଣା ପକେଇ ନେବେ। ଇ ଲୋକ୍ ସବୁ ସାଇଜ୍ କରି ସଫା କରି ରଖିଲେ କି ଘର୍ ଏକା ଚଲବା, ନାହେଲେ ନାଇଁ ଚଲିପାରେ। ତ ସବୁ ଜିନିଷ୍ ଇ ଲୋକକୁ କରବାର୍କେ ପଡ଼୍ସି। ତ ଭଲ୍ ଲାଗୁ ଆର୍ ନାଇଁ ଲାଗୁ। ତ ମତେ ତ 2 ଦିନ ପୁରା ଜର୍ ହେଇଗଲା, ଭିଡ଼ିଓ ତ ଭଲସେ ଦେଇ ନାଇଁ ପାରବା। ଭିଡ଼ିଓ ଦେମି ବେଲେ ନିକେ ବିଲକୁଲ ନେଟ୍ ଇନୁ କିନି ପୁରା ସ୍ଲୋ ଚାଲୁଛେ ବେଲେ ବିଲକୁଲ ବି ତାର୍ ମାନେ ନାଇଁ ହେବାର୍। ଆଉ ଯେତେ ଜଲ୍ଦି କରମି ବେଲେ ବି ନାଇଁ ହେବାର୍। ବେଲେ ମୁଇଁ ଯେତେ ବି ହଉ ଗୁଟେ ଗୁଟେ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଟାଇମ୍ ଆର୍ ମୁଇଁ କହି ନାଇଁ ପାରେନ 2 କି 3 ବୋଲି, ଯେତେବେଳେ ମୋର୍ ଭିଡ଼ିଓ ଯିବା ଆପଣମାନେ ଟିକେ ଦେଖିନେବେ ପ୍ଲିଜ୍। ତ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଉ ମୋର୍ ରନ୍ଧା ଘରନ ଆଉ ଟିକେ କାମ୍ ଅଛେ, ମୁଇଁ ଟିକେ କରି କରି ଆସି, ଖାଲି ତରକାରୀ ଜଷ୍ଟ ଟିକେ ବନାବାର ଅଛେ କହିଲା, ସବୁ କାମ୍ ସରିଲା, ଫେର୍ ଆପଣମାନଙ୍କ ସାଙ୍ଗେ ଫେର୍ କଥା ଲାଗୁଛେ। ତ ଫେର୍ ମୁଇଁ ଦେଖୁନ୍ ରନ୍ଧା ଘରକେ ଫେର୍ ପହଞ୍ଚି ଗଲି ନା, ଯେନ୍ ଯେନ୍ଟା ସିଝେଇଥିଲି ନାଇଁ କେଁ, ଆଲୁ, ଚନା, ଏଇଟା ମାଖନ୍ ଆଉ ମାଖନ୍ ଥିଲା, ମାଖନ୍ ଟିକେ ସିଝେଇଥିଲି, ପୋଟଲ୍କେ ଛାନି ନେଇଥିଲି। ପୋଟଲ୍ ଟିକେ ନାଇଁ ଛାନିଲେ ଭଲ୍ ନାଇଁ ଲାଗେ, ତ ଏତେ ପୋଟଲ୍କେ ଛାନି ନେଇଥିଲି। ଆଉ ମସଲା ମସଲି ସବୁ ମୁଇଁ ଆଗରୁ ବାଟି ନେଇଛେଁ, 3-4 ଦିନର ମସଲା ବାଟିକି ରଖି ନେଇଛେଁ ବଲୁନ୍ ତ। ଇହାଦେ ଗ୍ରାଇଣ୍ଡର ମୋର୍ ଖରାପ୍ ହେଇଛେ ବେଲେ ତ ଆମର୍ ସେ ସାନ୍ ଘରକେ ଯାଇକିରି ମୁଇଁ ଗ୍ରାଇଣ୍ଡର ନୁ ମସଲା ତାକର୍ ପିସେଇ ଆନିଥିସି ବେଲେ ବେଶୀ ଟିକେ ପିସେଇ ଆନିଛେଁ ଆଉ ଓଟାକେ ରଖି ନେଇଛେଁ ଫ୍ରିଜରେ ଟିକେ ଟିକେ ଦେଇକିରି ଆନିକା। ମସଲା ଦେଖୁନ୍ ହେଇଗଲାନ, ଆଉ ମସଲା ବହୁତ ବଢ଼ିଆ ଲାଲ୍ ହେଇଛେ। ଆଉ ଆପଣ ଭାବୁଥିବେ କି ମତେ କଲର୍ ପାଉଡର ଦେଇଛେ କି ନି ବେଲେ, ବାକି ଟିକେ ଦେଇ ନେଇଛେ କଲର୍ ପାଉଡର। କଲର୍ ପାଉଡର ଟିକେ ନାଇଁ ଦେଲେ ତୁନ୍ ହେତ୍କି ଭଲ୍ ନାଇଁ ଦିଶେ, ତ ହେଥିର୍ଲାଗି ଟିକେ ଦେଇ ନେଇଛେ। ଆର୍ ଦେଖୁନ୍, ଇହାଦେ ଦେଲି ପୁଟଲ୍, ପୁଟଲ୍ ପରେ ଦେମା ଚନା, ଆଲୁ। ଯେନ୍ ଆଲୁ ଟିକେ ବହୁତ କମ୍, ଆଲୁ କିନି ବହୁତଟେ ସିଝେଇଥିଲା, ଲେକିନ୍ ମୁଇଁ କାଢ଼ିକି ରଖିଲି, ତାର୍ ବାପା ପସନ୍ଦ ନାଇଁ କରନ୍ ଆଲୁକେ ବେଲେ କିନି ଆଲୁ ଟିକେ କମ୍ ଦେଲି। କାଏଁ ହେଲା ଯେ ଯେନ୍ଟା ନାଇଁ ଖାଉଥିବା ସେ ଜିନିଷଟା ଦେଲେ କି ଭଲ୍ ନାଇଁ ଲାଗଲା, ଫେର୍ ବିଗିଡ଼ି ଯିବା। ତ ଭିତରେ ଖେତର୍ କାମ୍ କରୁଛନ୍ ଇହାଦେ, ଭଲସେ ଯଦି ଖାନା ନାଇଁ ଖାଇଲେ ହେବା କେଁ, କେନ୍ତା କରି କାମ୍ କରି ପାରବେ? ତ ଦେଖୁନ୍, ଏଟାକେ ସବୁ ମିକ୍ସ କରିନେମି, ଆଉ ମିକ୍ସ କରି ସାରିଲା ପରେ ତାହିରେ ଦେମି ଇଠୁ କାଣା ଦେମି, ମାଖନ୍ ଦେମି। ମାଖନ୍ ଯେନ୍ଟାକି ସିଝେଇଛେଁ, ମାଖନ୍ ନୁ କିନି ସିଝେଇଲା ବେଲେ ପାନି କିନି, ପାନି ସିଝେଇଥିଲି, ତାର୍ ମାନେ ତେଲେ ସନ୍ତୁଲି ନେଇଥିଲେ ବି ହେଇଥିତା, ବାକି ମୁଇଁ ତେଲେ ନାଇଁ ସନ୍ତୁଲିନ, ସିଝେଇ ନେଇଥିଲି ଭାପେ। ତ ସେଥି କିନି ନୁନ୍ ଟିକେ ଦେଇକି ସିଝେଇ ନେଇଥିଲି ବେଲେ ନୁନ୍ ଟିକେ ଦେଇନେବ ବେଲେ ନିକେ କଞ୍ଚା କଞ୍ଚା ଯେନ୍ ଲାଗ୍ସି, ଭିତରକେ ପାଏନ୍ ଢୁକିଥିସି ବେଲେ କଞ୍ଚା କଞ୍ଚା ଯେନ୍ ଲାଗ୍ସି, ହେନ୍ତା ନାଇଁ ଲାଗେ, ଭଲ୍ ଲାଗ୍ସି। ଆଉ ମୁଇଁ ହେନ୍ତା ଜାଣା ବି ସିଆଲେ ଟିକେ ବି ନୁନ୍ ଦେଇନେସି। କାଏଁ ହେଲା ଏଇଟା କିନି ମୋର୍ ବର୍ଷା ମା ମତେ ଶିଖେଇ ନେଇଥିଲା। ଶିଖେଇ ନେଇଥିଲା ବେଲେ କାଣା କି ତାପନେ ରାନ୍ଧି ବେଲକେ ମୁଇଁ ଦେଖିଥିଲି, ସେ ବି ଏନ୍ତା ନୁନ୍ ଟିକେ ପକେଇକରି ସବୁ ଜିନିଷ୍ ସିଝା ସୁଝି କରୁଥିଲା, ସେତ୍କି ଦିନ ମୁଇଁ ଦେଖିଥିଲି। ମୁଇଁ ବି ଇନୁ ଏନ୍ତା କରସି, ଯେନ୍ତା ମୁଇଁ ଦେଖିକରି ଶିଖିକରି କରସି ହେନ୍ତା। ତ ଏଇଟା ତରକାରୀକେ ମିକ୍ସ କରିନେମା ମସ୍ତ, ଆଉ ଲଦର ବଦର ବଢ଼ିଆ ହେବା। ଆଉ ତରକାରୀ ବହୁତ ଟେଷ୍ଟ ଲାଗୁଥିଲା, ସତେ ମତେ ବଢ଼ିଆ ଲାଗଲା ହେଦିନ ତରକାରୀଟା। ତ ଏଇ ଚନା ଏନ୍ତି ପୋଡ଼ିକରି ଏନ୍ତା କରି ରାନ୍ଧଲେ ନିକେ ତରକାରୀ ଭଲ୍ ଲାଗ୍ସି। ଆପଣମାନେ ଥରେ ଏନ୍ତା କରି ରାନ୍ଧି ଦେଖିବେ। ତ ରନ୍ଧା ବଢ଼ା ସବୁ ସରଲା, ଖାଲି ଟିକେ ଭାତ୍ ପଛେ ରାନ୍ଧୁଛେଁ, କାଏଁ ହେଲା ଲେଟ୍ କେ ଖାଉଛନ୍ କିନି, ବେଲେ ଭାତ୍ କେ ଟିକେ ପଛେ ରାନ୍ଧଲେ ବଢ଼ିଆ ହେସି, ଗରମ ଗରମ ଭଲ୍ ଲାଗ୍ସି, ଯେନ୍ଟା ବି ଖାଇବ ଗରମ ଗରମ ଭଲ୍ ଲାଗ୍ସି। ଆଉ ଦେଖୁନ୍, ତରକାରୀ ହେଇଗଲା ମୋର୍ ରେଡି। ତ ତରକାରୀ ମସ୍ତ ଲଦର ବଦର ହେଇଛେ। ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ ମୁଇଁ ଟିକେ ଦେଖେଇ ନେସି ବେଲି ଆଉ ଦେଖେଇ ନେଇଛେ, ଆଉ ବହୁତ ବଢ଼ିଆ ହେଇଛେ ତରକାରୀ। ଆଉ ମୋ ତରକାରୀ ରନ୍ଧା ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟରେ ସିଓର କହେବେ, ଆଉ ଭଲ୍ ଲାଗଲା ବେଲେ ଏନ୍ତା କରି ଥରେ ରାନ୍ଧି ଦେଖିବେ, ବଢ଼ିଆ ଲାଗ୍ସି। ଆଉ ମୁଇଁ ବି ଏନ୍ତା କରି ସବୁଦିନ ରାନ୍ଧସି। ତ ଆପଣମାନଙ୍କୁ ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଫ୍ରେଣ୍ଡ, କମେଣ୍ଟରେ ସିଓର କହେବେ, ଆଉ ଯଦି ଭଲ୍ ଲାଗଲା ଲାଇକ୍ଟେ ସିଓର କରବେ। ତ ଦେଖୁନ୍, ଏଟା କେନ୍ତା ବଢ଼ିଆ ପୁରା ମସ୍ତ ଲଦର ବଦର ହେଇଛେ, ଆଉ ବେଶୀ ଝୋଲ୍ ନାଇଁ କି ବେଶୀ ମୁଟା ବି ନାଇଁ, ଠିକ୍ ବତରା ହେଇଛେ। ଆର୍ ଇଆଡ଼େ ଦେଖୁନ୍, ମୁଇଁ ଯେନ୍ ଚାଉଲ୍ ଲଗେଇଛେଁ ନାଇଁ କେଁ, ଭାତଟା ନାଇଁ କେଁ, ଆଉ ଟିକେ ଟିକେ ହେବା ତାହେଲେ ଇହାଦେ ଚାଉଲ୍ ଲଗା ହେଇଛେ, ବେଲେ ହେଥିଲାଗି ଭାତ୍ ଟିକେ ଲେଟ୍ କେ ହେବା। ତ ଦେଖୁନ୍, ଏଟା ଫୁଟୁଛେ ସବୁ। ତ ଏଟାକେ ତାରୁ କାଢ଼ି କୁଡ଼ା ନେମି, ଆଉ ଏଟା ପାଏନ୍ ବୋତଲ୍ ମାନଙ୍କୁ ପାଏନ୍ ଭରି ନେଲି ନ ମୁଇଁ, ଏଟା ଘରକେ ନେଇକି ଥୁଇ ନେଇଥିମି। ତାର୍ ବାପା ଆସିଲେ ଖାନା ପିନା ଦେମା। ତ ଦେଖୁନ୍, ତାର୍ ବାପା ଆସି ବି ଯାଇଥିଲେ ନ, ତାହାକୁ ଦେଇଥିଲି ପଖାଲ୍ ଭାତ୍, ସେ ଖାଇବେ। ତାହାକୁ ଦେଇଥିଲି ଶାଗ୍, ମିଲମିକର୍ ଆଉ ତରକାରୀ। ଦାଏଲ୍ ତ ନାଇଁ ଖାଏ ବେଲେ। ତ ଫ୍ରେଣ୍ଡ, ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା ସିଓର କହେବେ। ତ ବ୍ଲଗ୍ଟା ଇନୁ ଏକା ଏଣ୍ଡ କର୍ମା ଫ୍ରେଣ୍ଡ, ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଆଉ ନୂଆ ନୂଆ ବ୍ଲଗ୍ ଦେଖବାର୍ ଲାଗି ସବସ୍କ୍ରାଇବ୍ ସିଓର କରିନେବେ। ତ ଟାଟା, ବାଏ ବାଏ।